ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକି ଥିବେ। ଆଜି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍‌କେ ସମସ୍ତଙ୍କେ ସ୍ୱାଗତ କରୁଛେଁ। ଯଦି ଭିଡ଼ିଓଟା ଭଲ୍ ଲାଗବା, ଗୁଟେ ଲାଇକ୍ ଜରୁର କରବେ, କମେଣ୍ଟ କରିକି ଜଣାବେ ଆପଣମାନଙ୍କୁ ଆମର ଭିଡ଼ିଓ କେନ୍ତା ଲାଗ୍ସି। ତ ଇଟା ଆଜି ଥିଲା କାର୍ତ୍ତିକ ପୁନି। ଆମେ 4 ବଜାରୁ ଉଠି କରିକିନି ଘର ଦ୍ୱାର ଉଜା ବନ୍ଧା କରିକିନା ଗାଧେଇ ପଲାନୁ। ଆକ୍ଚୁଆଲି ଆମେ 3:30 ବଜେ ଉଠନୁ, ଆରୁ ତାପରେ ଘର ଦ୍ୱାର ଉଜା ବନ୍ଧା କରି କରୁକିନି ହେନ୍ତା ସାରୁ ସାରୁକେ 4 ପାଖାପାଖି ହେନ୍ତା ହେଲା। ତାପରେ ଗାଧି ଗନୁ କିନି ଆସବାକେ ପୁରା 5 ବାଜିଗଲା ଜିନିଷ। ପୁରା ଗାଧି କରି ଆସଲି, ଆରୁ ଘରକେ ସମଲା ପରେ କିନି ଥଣ୍ଡା ବିଲକୁଲ ନାଇଁ ଲାଗୁଥିଲା। ହେନ ବାହାରେ ଥିଲା ବେଲେ ତ ଥଣ୍ଡା ଟିକେ ଟିକେ ଲାଗୁଥିଲା, ଲେକିନ୍ ବହୁତ ଥଣ୍ଡା ଲାଗ୍ବା ବୋଲି ଭାବିଥିନୁ, ଲେକିନ୍ ହେତ୍କି ଥଣ୍ଡା ନାଇଁ ଲାଗେ। ଭଲ୍ ଟିକେ ଟିକେ ଥଣ୍ଡା ଦିନ ତ ଥଣ୍ଡା ଥଣ୍ଡା ଲାଗ୍ବା ଏଖା। ତ ଇନ ତାପରେ ଆସଲା ପରେ କିନି ମୁଇଁ ପହଲା ତ ବଡି ଲୋସନ୍ ଟିକେ ଲଗେଇ ପକାନି, ତାପରେ କ୍ରିମ୍ ପାଉଡର ଟିକେ, ସିନ୍ଦୁର ଟିକେ ଲଗେଇ କରି, ଲିପଷ୍ଟିକ୍ ଟିକେ ଘସି କରି। ଲିପଷ୍ଟିକ୍ ନାଇଁ ଲଗାବାର ତକ୍ ମତେ ଭଲ୍ ବିଲକୁଲ ନାଇଁ ଲାଗେ, ତ ହେଥିଲାଗି ମତେ ଲିପଷ୍ଟିକ୍ ଲଗାବାର ବହୁତ ଜରୁରୀ ଥିସି। ତ ଆଏଜ୍ କିନି ଡଙ୍ଗା ଉହ୍ଲାନୁ ହେ। ଆରୁ ଆଏଜ୍ ହେନ୍ତା ଦେଖ, ମୁଇଁ ସବୁଥର କିନି ପାଏନ୍ ଛଡ଼ାସି, ଏନ୍ତା ନଦୀ ନା କିନି ପାଏନ୍ ଛଡ଼ାସି ବଲ। ତ ଇଥର ଲେକିନ୍ ଆମର୍ ଚୁଡ଼ା ଚୁଡ଼ି କିଛି ନାଇଁ ନା, ତ ମୁଇଁ ପାଏନ୍ କିଛି ନାଇଁ ଛଡ଼ାନି, ବସ୍ ଖାଲି ଆମେ ଡୁଙ୍ଗା ଉହ୍ଲେଇ କରି ପଲେଇ ଆସ୍ନୁ। ଆରୁ ଆମର୍ ହିନ କିନି ବହୁତ କମ୍ ଲୋକ୍ ହେନ୍ତା କରସନ୍। ଆରୁ ଫିର୍ ମୁଇଁ ଏକଲା ହେଇଯାଇଥିତି, ଦେବ୍ ଥିଲେ ନି, ଆମେ ଦୁଇ ଜଣ ଅଟକିସୁଁ, ଆରାମସେ କରି ଆଏସୁଁ କିନି। ହେଥିର୍ ଲାଗି ଇଥର ନାଇଁ ନା ବେଲକେ କିନି ମୁଇଁ ଏଖଲା ବେଲକେ ମୁଇଁ ଯେନ୍ତା ସଭେ ଉହ୍ଲାସନ୍ ହେନ୍ତା ଉହ୍ଲେଇ କରି ଭାଗି ଆସ୍ନି। ତାପରେ ଅଂଶିକା କିନି କହେଲା ଯେ ମା ଗୋ, ମତେ ବି ସିଓ ଦେ ଖାଏମି, କଦଲୀ ଦେ ଖାଏମି। ତ ପୂଜା କରମି, ତାରପରେ ଯାଇକରି ଖାଇବୁ ବେନି। ଆର୍ ମୁଇଁ ଆସିଗନି ପୂଜା ଘରକେ, ଆରୁ ଇନ ସବୁ ବାହାର କରି ପକେଇଥିଲି ନା, ତାପରେ ଯାଇକରି ମୁଇଁ ଷ୍ଟାର୍ଟ କରିଛେଁ। ତ ସବୁ ସାରୁ ସାରୁ କିନି ମତେ ପୁରା ପଙ୍ଗପଙ୍ଗା ହେଇଗଲା ଜିନିଷ। 5 ବଜାରୁ କିନି 6 ବାଜିଗଲା ଏଖା। ସବୁ ଜିନିଷ୍ ଯୁଗାଡ଼ କରୁ କରୁ, ଇଟା ଗୁଟେ ହେଟା ଗୁଟେ କରୁଥିବ ବେଲକେ କିନି। ତ ପାଏନ୍ ଆନଲି, ତାପରେ କଲସ୍ ଭରନି, ତାପରେ ସେନ ଆମ୍ ପତର୍ ରଖନି, ଚଉଲ୍ ରଖମି, ଆରୁ କଲସ୍ ବନାମି, ଏନ୍ତା ସବୁ। ଆରୁ ଲକ୍ଷ୍ମୀକେ ବି ବାହାର କରି ପକେଇଛେ, ଲକ୍ଷ୍ମୀକେ ବି ଗୁଧାମି। ଆଜିରୁ ହିଁ ଆମର୍ ବାଟେ, ଆମର୍ ବାଟେ ନାଇଁ, ମୁଇଁ ଗୁଧାସି କହ, ମୁଇଁ ବାକି ଲୋକର୍ କଥା ନାଇଁ କହିପାରେ। ଏନ୍ତା ଝୁଟି କାଟସି। ମୁରୁଜ ଇଥର ନାଇଁ ଥିଲା, ସେଥିର୍ଲାଗି ଝୁଟି କାଟିଛେଁ। ମୁରୁଜ ନାଇଁ ଥିଲା ବେଲକେ ମୁରୁଜ ନାଇଁ କାଟଲି। ତ ମତେ କହୁ ବି ଥିଲେ ଗଲା ଭିଡ଼ିଓରେ ଯେନ୍ଟା ମୁଇଁ ପୋଷ୍ଟ କରିଥିନି ମୋର୍ ପ୍ରିୟା ଦେବ ପ୍ରିଦେବରେ, ସେନ ମତେ କହୁଥିଲେ ଯେ, ନାଇଁ, ପ୍ରିଦେବ ସମ୍ବଲପୁରୀ ଭ୍ଲଗ୍‌ରେ ସାୟଦ୍ ପୋଷ୍ଟ କରିଥିନି, ତ ସେନ ମତେ କହୁଥିଲେ, ତ ତମେ ଯେନ୍ ଝୁଟି କାଟିଛ, ହେଟା ଗୁରୁବାର ବସାଲେ ଯେ ଝୁଟି କାଟସନ୍, ଆଜ୍ ମୁରୁଜ କାଟସନ୍ ବୋଲିକରି। ତ ଆମର୍ ବାଟେ ଝୁଟି ବି କାଟସନ୍, ହେନ୍ତା ନାଇଁ ସେ। ମୁଇଁ ମୋର୍ ମା ଘରତେ ଥିଲା ବେଲେ ଝୁଟି ବି କାଟୁଥିଲୁ, ଆରୁ ଏନ୍ତା ପାଏନ୍ ପୁନା ଛଡ଼ଉଥିନୁ ବଲ ତ। ଲେକିନ୍ ଆଏଜ୍ କିନି ଖିରି ଟିକେ ବନାମି ମୁଇଁ। ଚୁଡ଼ା ନାଇଁ ନା କିନି, ହେଥିର୍ ଲାଗି ଖିରି ଟିକେ ବନାବାକେ ପଡ଼ବା, ଆର୍ ଫଲ୍ ଫ୍ରୁଟ୍‌ରେ ଏନ୍ତା କରି ପାଏନ୍ ଛଡ଼ାମି କହ। ତ ଦେଖ, କାର୍ତ୍ତିକ ପୁନେଇ ଦିନ ସବୁ ଲୋକ୍ ଗାଧସନ୍, ତ ଲକ୍ଷ୍ମୀକେ କେନ୍ତା ନାଇଁ ଗୁଧାମୁ କହ? ତ ମୋର୍ ପାଲି କିନି କାର୍ତ୍ତିକ ପୁନେଇ ଦିନ ଠାନୁ ଏଖା ଷ୍ଟାର୍ଟ ହେଇଯାସି। ତ ଯେଁ ବାର ପଡ଼ୁ, ଗୁରୁବାର ପଡ଼ୁ, ଶୁକ୍ରବାର ପଡ଼ୁ, ଶନିବାର ପଡ଼ୁ, ଯେଁ ବାର ବି ପଡ଼ୁ, ଲେକିନ୍ ମୋର୍ ପହେଲା ପାଲି କିନି କାର୍ତ୍ତିକ ପୁନେଇ ଦିନରୁ ଏଖା ମୋର୍ ଷ୍ଟାର୍ଟ ହେଇଯାଏସି ବଲ ତ। ଇଟା ସଫା କଥା ଏ। ତ ଇନ ତାପରେ କିନି ସବୁ ଫଲ୍ ଫ୍ରୁଟ୍ ବାହାର କରନି, ସେଓ ଟିକେ ଆନିଥିନି, କଦଲୀ ଟିକେ ଆନିଥିନି, ଜାମ୍ ଗୁଟେ ଆୟୁ ଆନିଥିଲା, ତାପରେ ଦୀପ୍ ବନାନି, ସବୁ ଜିନିଷ୍ କରବ। ଅଂଶିକା କିନି ଗୁଟେ ଗୁଟେ କରି ପଚରଉଥିଲା। ମୁଇଁ ଯେନ୍ତା ମୋର୍ ମାକେ ପଚରାହେ, ମା ଗୋ ଇଟା କେନ୍ତା କରୁଛୁ, ମା ଗୋ ହେଟା କେନ୍ତା କରୁଛୁ, ମା ଗୋ ଇଟା କାଏଁ ଯେ କରୁଛୁ, ମା ଗୋ ହେଟା କାଏଁ ଯେ କରୁଛୁ। ମତେ ପୂଜା କରବାର୍ ଲାଗି ବହୁତ ଇଣ୍ଟରେଷ୍ଟ ଥିଲା ସେତେବେଲେ। ତ ମୋର୍ ମା ଯଦି କେନ୍ ପାଲି ନି ବସାବା ବେଲେ ବି କିନି ମୁଇଁ ସକାଲୁ ଉଠି କରି କିନି, ରାତି ନା ଝୁଟି କାଟମି, ସକାଲୁ ଉଠି କରି, ଅନ୍ଧାରୁ ଉଠି କରି, ଗଧା ବୁଡ଼ା କରିକିନା କିନି ମୁଇଁ ପାଲି ବସାମି ବି। ଆରୁ କିଛି ନାଇଁ ହେଲା ବେଲେ ପାଏନ୍ ଚୁଡ଼ା ଟିକେ ଦେଇକରି, କଦଲୀ ଟିକେ ସାନି କରିକିନି ପାଏନ୍ ଛଡ଼େଇଦେମି ଜାନିଛ। ସେତେବେଲେ କିଛି ବନେଇ ବି ନାଇଁ ଜାନୁଥିଲି ମୁଇଁ, ତ ହେଥିର୍ ଲାଗି କହ। ତାପରେ ସିନ୍ଦୁର, ଘି ଟିକେ, ଚନ୍ଦନ ଟିକେ ଦେଇ କରିକିନି ଲକ୍ଷ୍ମୀକେ ଗୁଧାମି ଏବେକା। ଯେବେ ବି କିନି ଗୁରୁବାର ପାଲି ବସା ହଉଥିଲା କିନି, ସେତେବେଲକେ କିନି ମୋର୍ ମା ଆର୍ ମୋର୍ ମଝିଆ ମା କାଣା କହେବେ ଜାନିଛ? ଇ କିନି ଯେବେ ବି ବିହା ହେଇକରି ଯିବା କିନି, ଘରର୍ ଧନ୍ ସମ୍ପତ୍ତି ସବୁ ନେଇକରି ଯିବା ବୋଲିକରି। ଲେକିନ୍ ଧନ୍ ସମ୍ପତ୍ତି ମୁଇଁ କିଛି ବି ଆନିକରି ନାଇଁ ଆସି କହ। ତ ଇନ ତାର୍ପରେ କିନି ବାଉଁଶର ଟାକେ ଧୂପଖାଡ଼ି ନାଇଁ ଜଲନ୍ ବୋଲିକରି କହେସନ୍। ଲେକିନ୍ ଆଏଜ୍ ମୁଇଁ ଯେତେବେଲେ ଲକ୍ଷ୍ମୀକେ ବେଲେ ଯେନ୍ ଧାନ୍ର ଲକ୍ଷ୍ମୀ ଥିଲା, ଯେନ୍ ଗଛ୍ର ଲକ୍ଷ୍ମୀ ଥିଲା କହ, ସେଟାକେ ମୁଇଁ ଯେତେବେଲେ ଗୁଧଉଥିଲି କିନି, ମୁଇଁ ଜାନ୍ଲି ଯେ କିନି ଇନ ବାଉଁଶ୍ ପାତିଆର ପୁରା ୟୁଜ୍ ହେଇଛେ। ତ ବାଉଁଶରେ ଲକ୍ଷ୍ମୀ ବନଉଛନ୍, ତ ବାଉଁଶର ଧୂପଖାଡ଼ି କାଏଁ ଯେ ନାଇଁ ଜଲନ୍? ମୁଇଁ ଇଟା ଗୁଟେ ମନ୍ ଭିତରେ ଥିଲା। ଯଦି ଆପଣମାନେ ଜାନିଛନ୍ ବେଲେ କିନି ମତେ ଜରୁର ସେ ମୋର୍ ସାଙ୍ଗେ ସେୟାର କରବେ। ତ ଇନ ତାପରେ ଖଟଲି ଯେନ୍ଟା କିନି ମୁଇଁ ପିତଲରଟା ଘିନିଛେଁ, ସେଟାକେ ପୁଛାପୁଛି କରିଦେନି, ନାଇଁ ଧୁଇ ନା ବଲେ ତ ଖାଲି ପୁଛିଦେଲି। ତାରପରେ ଇନ ଚାଉଲ୍ ଟିକେ ଦେଇକରି, ବେଲପତର ଗୁଟେ ଦେଇକରି ଲକ୍ଷ୍ମୀକେ ବସାମି। ଚାଉଲ୍, ଅଏଲା ଡାଲ୍ ଦେଇକରି କହ, ଅଏଲା ଡାଲ୍, ବେଲପତର କହୁଛେଁ। ତାପରେ ଚାଉଲ୍ ଭରିଦେନି। ଇନ ଧାନ୍ ନେଇ ଥିଲା, ତ ହେଥିର୍ ଲାଗି ଯେନ୍ଟା କି ଝୁରି ଗୁଟେ ରଖିଥିନି କିନି ଧାନ୍ର, ସେଟା ତ ସେ ପଛ୍ ଆଡ଼େ ଦେମି କହ। ତ ହେଥିର୍ ଲାଗି ଧାନ୍, ନୂଆ ଧାନ୍ ନାଇଁ ନା, ଆର ପାଲି ଯେତେବେଲେ ପାଲି ବସାମି ନି ଗୁରୁବାର ଦିନ, ସେତେବେଲକେ ଧାନ୍ ପୁରାମି। ଇଟା ଚାଉଲ୍ରେ ହିଁ ଇଟା କରିଦଉଛେଁ। ଆର୍ ଆଜିରୁ ଏଖା କିନି ମୋର୍ ମାଣବସା ହେଇଯାଏସି ବୋଇଲେ ଚଲେ, ଷ୍ଟାର୍ଟ ହେଇଯାଏସି କହ। ଆରୁ କାହାର୍ ବାଟେ କେନ୍ତା, ମୁଇଁ ଆମର୍ ଘରେ ଯେନ୍ତା କରୁଥିନୁ କିନି ମୁଇଁ ହେନ୍ତା କରୁଛେଁ। ଆରୁ ଏନ୍ତା ଲକ୍ଷ୍ମୀକେ ଗୁଧେ ଗୁଧା ଦେଇକରି ବସେଇ ଦେଇକରି କିନି ଏନ୍ତା ପାଏନ୍ ପୁନା ଛଡ଼ଉଥିନୁ, ତ ମୁଇଁ ବି ହେନ୍ତା କରସି, ଗୁଧେ କରି ଦେସି, ବସେଇ ଦେସି, ଆର୍ ତାପରେ ପାଏନ୍ ପୁନା ଟିକେ ଛଡ଼େଇ ଦେସି। ତ ଆପଣମାନଙ୍କର ସାଇଡ଼୍ ଅଲଗ୍ କରୁଥିବେ, ଆମର୍ ସାଇଡ଼୍ ମୁଇଁ କାହାର୍ ଘରକେ ତ ଦେଖି ନାଇଁ ଯିବାର୍ ନା, ତ ହେଥିର୍ ଲାଗି ଯେନ୍ତା ହେସି ମୁଇଁ ଯେନ୍ତା ଜାନିଛେଁ ହେନ୍ତା କରସି। ଆରୁ ତ ଏଇଟା ତାପରେ ଗୁଧେଇ କରିକିନି ବସେଇ କରି ପୂଜା କରମି। ଆଜ୍ ପୁରାନ୍ ନାଇଁ ପଢ଼େଁ, ଆଜ୍ ନାଇଁ ପଢ଼େଁ। ଯେନ୍ ଦିନ ପହେଲା ପାଲି ବସାମି କିନି ସେଦିନ ମୁଇଁ ପୁରାନ୍ ପଢ଼ମି। ଆରୁ ଆଜ୍ ଖାଲି ବସ୍ ପୂଜା କରିଦେମି, ହେଟା ବାହାର୍ କରିଛେଁ, ଆରୁ ଗୁଧେଇ ଗୁଧା କରି ଖାଲି ପୂଜା କରିଦେମି, ତା ଛଡ଼ା ଆର୍ କିଛି ନାଇଁ କରା। ତ ବସ୍ ସେଟା ଥିଲା କଥା। ଆରୁ ଇନ ତାପରେ ଲକ୍ଷ୍ମୀକେ ପହେଲା ବସେଇଦେମି, ତାରପରେ ଦୁଆରେ ଯାଇକରି କିନି ପୂଜା କରମି କହ। ତ ଇନ ଯେତେ ବି ଆମର୍ ଘରେ ମହାପ୍ରଭୁ ଅଛନ୍, ସବୁ ମହାପ୍ରଭୁ ମାନକେ ବାହାରକେ ବାହାର କରିକିନା ଇନ ଗୁଧେଇ ବୁଡ଼େଇ କରି ମୁଇଁ ଢାକି ଢୁକା କରି ରଖିଦେମି। ତ ଇନ ଧାନ୍କେ ବି କିନି ଧାନ୍ ଇଟା ଝୁରି ଉରି ଥିଲା, ତ ସେଟାକେ ଧାନ୍କେ ପଛଆଡ଼େ ଦେଇ ଦେଇଛେଁ। ଆରୁ ସେଟା ବି ମଡ଼ରେ ମଡ଼ ଜଲ୍ଦି ସେ ବୋଲତିନି ଢୁଲି ଢୁଲି ଯାଉଥିଲା କିନି, ତ ହେଥିର୍ ଲାଗି। ତ ଇନ ତାପରେ ଗୁଟେ ଆଡ଼େ ଅଏଲା ଡାଲ୍, ଅଏଲା ଡାଲ୍ ବିନା ତ ପୂଜା ହୁଏ ନାଇଁ ଜାନିଛନ୍, ଲକ୍ଷ୍ମୀ ପୂଜା ବିଲକୁଲ ନାଇଁ ହୁଏ ଅଏଲା ଡାଲ୍ ବିନା। ତ ହେଥିର୍ ଲାଗି ଇଟା ଲକ୍ଷ୍ମୀ ଖଟଲିରେ ଦେଇଦେନି, ତାପରେ ଇଟାକେ ଢାକିଦେନି ନୂଆ ଗୁଟେ କପଡ଼ା। ଇଟା କପଡ଼ା କିନି ଏନ୍ତା ମୂଷା କାଟି ଦେଇଥିଲା କିନି, ତ ଚେଞ୍ଜ କରନି, ଫିର୍ ନୂଆ କପଡ଼ା ଗୁଟେ ଆନିକରି ଫିର୍ ଇଟାକେ ଢାକଲି କହ। ତ ମୁହଁ ବାଟେ ନାଇଁ ଢାକବାର୍, ପୁରା ମାନେ ଟିକେ ଉଢ଼ନା ଦେଇ ଦେଇଛେ। ତ ବସ୍ ସେଟା ଥିଲା କଥା। ଆରୁ ଇନ ତାରପରେ ଗୁଆ ମାନେ ଥିଲା କିନି, ସେ ଗୁଆ ମାନକେ ଧୁଇ ନାଇଁ ଥିଲି, ତ ସେ ଗୁଆ ମାନକେ ଧୁଇ କରି, ନାଇଁ ଧୁଇ କରି ରଖି ଦେଇଥିଲି। ତାପରେ ଚାଉଲ୍ କିନି ଆମେ 10ଟା ପୁଞ୍ଜି ପାରସୁଁ, ଯେବେ ବି ଲକ୍ଷ୍ମୀ ବସାଲେ କିନି 10ଟା ପୁଞ୍ଜି ପାରସୁଁ। ତ 10ଟା ପୁଞ୍ଜି ପାରି କରି 10ଟା ପୁଞ୍ଜିରେ 10ଟା ଗୁଆ ଦେସନ୍। ତ ମୋର୍ କିନି ଦୁଇଟା ଗୁଆ କିଏ ଜାନି କାଣା ହେଲା ଯେ ମତେ ମିଲଲା ନାଇଁ। ତ ଗଞ୍ଜରେ ବି ଦେଖିନି, ଯେନ କି ମୁଇଁ ଲକ୍ଷ୍ମୀକେ ରଖ୍ସି କିନି ସେନ ବି ଦେଖିନି, ଲେକିନ୍ ମତେ ମିଲଲା ନାଇଁ, ଦୁଇଟା ଗୁଆ ହଜିଗଲା। ତ ଇଛନ୍ ଆର୍ କାଣା କରମି? ତ ଦୁଇଟା ଗୁଆ ନାଇଁ ନା, ତ ଦୁଇଟା ଗୁଆ ବିନା ହିଁ ଆଜ୍ କରବାକେ ପଡ଼ଲା। ଆରୁ ନେକ୍ସଟ ପାଲିରେ ଆନିକରି ଆସ୍ମି, ତାପରେ କଲସ୍ ବସାମି, ଆରୁ ଦୁଆରକେ ଯିମି ତାରପରେ ପୂଜା କରି। ହେନ୍ତା ନାଇଁ ସେ ଯେ କିନି ମୁଇଁ ଖାଲି ମୋର୍ ମା ଘରେ ଶିଖିଛେଁ। କିଛିଟା ଜିନିଷ୍ କିନି ମୁଇଁ ୟୁଟ୍ୟୁବ୍କେ ଆସ୍ଲା ପରେ ବି ଶିଖିଛେଁ କହ। ଯେନ୍ତା କି ଛୋଟ୍ ଛୋଟ୍ ଜିନିଷ୍ ମାନେ କିନି ମତେ କହେସନ୍ ଯେ ଏନ୍ତା କରବାର୍ କଥା, ହେନ୍ତା ନାଇଁ କରବାର୍ କଥା, ଏନ୍ତା ବୋଲିକରି। ତ ମୁଇଁ କିଛିଟା ଜିନିଷ୍ କିନି ଘରେ ବି ଶିଖିଛେଁ, ତ କିଛିଟା ଜିନିଷ୍ ଆପଣମାନଙ୍କର୍ନୁ ବି ଶିଖିଛେଁ। ତ ଆପଣମାନେ ଯେନ୍ ମତେ କମେଣ୍ଟ କରସନ୍ କିନି, ତ ସେନୁ ମୁଇଁ ଜାନି ପାରସିଁ ଯେ କିଛି ଜିନିଷ୍ ଏନ୍ତା କରବାର୍ କଥା କି ଏନ୍ତା ନାଇଁ କରବାର୍ କଥା। ତ ହେନ୍ତା, ତ ଇନ ତାର୍ପରେ କିନି ବାହାରେ ନା କଲସ୍ ବସେଇ କରି ଏନ୍ତା ମାନେ ପୂଜା ଟିକେ କରିଦେମି। ଆରୁ ଏନ୍ତା ଫୁଲ୍ ବେଲପତର୍ ଟିକେ ଏନ୍ତା ଦେଇକରି କହ। ଏବେ କିନି ଘରେ ନା ପୂଜା କରିଦେମି, ଆରୁ ବେଲେ ବାହାରେ ପୂଜା କରି କରି ଆସ୍ଲା ପରେ କିନି ଘରେ ନା ପୂଜା କରସି। ଆଗ ଏନ୍ତା ନାଇଁ କରୁଥିନି ବୋଲେ ତ, ମୁଇଁ ତ ଯେନ୍ତା ଜାଣିଥିନି ଏନ୍ତା କରୁଥିନି। ଲେକିନ୍ ଯେତେବେଲେ କିନି ଆପଣମାନେ କହେଲେ ବାହାରେ ପହେଲା ପୂଜା କରସନ୍, ତାପରେ ଘରେ ପୂଜା କରସନ୍, ଏନ୍ତା ଏନ୍ତା କରବ, ହେନ୍ତା କରବ ବୋଲିକରି, ତ ଏଇ ସବୁ ଜିନିଷ୍ ଏବେକା ମୁଇଁ କରସି। ତ ଏବେ ତାପରେ ସିନ୍ଦୁର, ଚନ୍ଦନ, ଫୁଲ୍, ଧୂପଖାଡ଼ି ଜଲେଇ ଜୁଲା କରି ପୂଜା କରମି ବଲ ତ। ଆରୁ ତାର୍ପରେ ଯାଇକରି ମୁଇଁ କାଣା ଗୁଟେ ବନାମି, ଭୋଗ୍ ବନାମି କହ। ତ ମୁଇଁ ଏକ୍ଚୁଆଲି ମୁଇଁ ଆଗରୁ ହିଁ ଭାବିଥିଲି ଯେ ଆଜି ଖିରି ହିଁ ବନାମି, କାରଣ ଦେଖ, ଏନ୍ତା ଦିନ୍ ମନ୍ଥି କିନି ଛୁଆମାନେ ବି ଜିଦ୍ କରସନ୍, ଆରୁ ଇ ଲୋକକେ ବି ଖରାପ୍ ଲାଗ୍ସି ଯେ କିଛିଟା ନାଇଁ ବନା ହେଇ। ଯଦି ଚୁଡ଼ା ଥେଇଥିଲେ ତ ଚୁଡ଼ା କଦଲୀ ଟିକେ ଚଟକି କରି ପାଏନ୍ ଛଡ଼େଇ ଦେଇଥିନି, ଲେକିନ୍ ମତେ କିଛି ବନାବାକେ ଏଖା ପଡ଼ବା। ତ ଇନ ତାପରେ ଉପରେ ନା ନାଇକେ ଯେନ୍ ମୋର୍ ଶିବ୍ ପାର୍ବତୀ ଫଟୋ ଅଛେ, ଲକ୍ଷ୍ମୀ ଗଣେଶର ଫଟୋ ଅଛେ, ସେନ ପହେଲା ମୁଇଁ ଧୂପଖାଡ଼ି ଦେଇ ଦଉଛେଁ। ତ ଇ ଯେନ୍ ସାଇଡ୍ ଅଛେ କିନି, ଇଟାକେ ଇ ଯେନ୍ ପୂଜା କରବାର୍ ଜାଗା ନିକେ, ସେଟାକେ ମୁଇଁ ଚେଞ୍ଜ କରମି ବୋଲୁଛେଁ ଇଥର। ତ ଚେଞ୍ଜ କଲା ବେଲେ ଭିଡିଓ ନାଇଁ ଦେଖବେ କେଁ ଆପଣମାନେ, ହେ କିନି? ତ ଇନ ତାର୍ପରେ କିନି ମୁଇଁ ପୂଜା ଟିକେ କରିଦେଲି, ଆର୍ ତାପରେ ତଲେ ନା ଫେର୍ ଯେନ୍ ଲକ୍ଷ୍ମୀ ଯେନ୍ ଠାନେ ବସେଇଛେଁ, ସେ ପାଖେ ନା ମୁଇଁ ପୂଜା କରିଦେମି କହ। ତ ଇନ ତାପରେ ସରିଯିବା ପୂଜା ନିକେ। କାର୍ତ୍ତିକ ପୂର୍ଣ୍ଣିମା ଦିନ ଜଲ୍ଦି ସରିଯାଏସି, ପୁରାନ୍ ପଢ଼ବାର୍ ନାଇଁ ପଡ଼େ ନା କିନି, ହେଥିର୍ ଲାଗି ଜଲ୍ଦି ସରିଯାଏସି ଆରୁ ଲେଟ୍ ନାଇଁ ଲାଗେ। ଇ ସବୁ ଜିନିଷ୍ ସାରୁ ସାରୁ କିନି ମତେ ବାକି ଟାଇମ୍ 6:30 ବାଜି ଯାଇଥିଲା, ଆରୁ ଜଲ୍ଦି ଜଲ୍ଦି ନାଇଁ କରିପାରେ ମୁଇଁ। ଆଘ କିନି ମନ୍ ଯେନ୍ତା ଲାଗଲା ହେନ୍ତା ମୁଇଁ କରି ପକଉଥିଲି କିନି, ଏବେ ତ ସେ ଯେନ୍ ଭିଡିଓ ଟିକେ ବନାସି କିନି, ତ ସେଥିର୍ ଚକ୍କରରେ ଏଖା ଟିକେ ଲେଟ୍ ହେଇଯାଏସି। ଯେନ୍ତା କରି କରବ ବେଲେ ବି କିନି ଟିକେ ଲେଟ୍ ହେଇଯାଏସି, ଯେନ୍ତା କରି କରବ ବେଲେ ବି ଟିକେ କିଛି ନା କିଛି ଛାଡ଼ି ଏଖା ହେଇଯାଏସି, ଜାନିଛ। ତ ହେନ୍ତା ଆରୁ କିଛି ନା କିଛି ଗୁଟେ ଛାଡ଼ି ହେଇଯିବା, କିଛି ନା କିଛି ଗୁଟେ ଭୁଲ୍ ଭଟକା ହେଇଯାଏସି ଯେବେ ବି ପୂଜା କରବ ବେଲେ। ମତେ ତ ହେନ୍ତା ଲାଗ୍ସି ବଲ ତ। ଆଏଜ୍ ବି କିଛି ନା କିଛି ଗଲତ୍ କରିଛେଁ, ଆରୁ ଆପଣମାନେ କମେଣ୍ଟ କରବେ ଏକା, ମୁଇଁ ଜାନିଛେଁ। ତ ଯାହା ବି ଗଲତ୍ କରିଛେଁ ବେଲେ ସେଥିର୍ ଲାଗି ଆଗ୍ରୁ ମାଫ୍ କରିଦେଇଥାନ୍, ମୁଇଁ କାଣା ଆର୍ କହେମି ତାଲି। ତ ଚାଲନ୍ ଫେର୍ ଯିମା, ଆରୁ କାଣା ଟିକେ ବନାବାର୍ ଅଛି ତ ବନାମା ତ। ଇନ କିନି ଷ୍ଟାର୍ଟ ହେଇଯାଇଥିଲା ନା ପ୍ରିପାରେସନ୍, ଆର୍ ମୁଇଁ କାଲି ଗ୍ୟାସ୍କେ ପୁଛି ନାଇଁ ପାରିଥିନି। ରାନ୍ଧି କରି ଖାଇ କରି କିନି ତାର୍ପରେ ଖୁରିନା ମାଞ୍ଜଲା ପରେ ମୁଇଁ କିଛି କରବାର୍ ହାଲତରେ ନାଇଁ ଥାଏ, ମତେ ବିଲକୁଲ ଭଲ୍ ନାଇଁ ଲାଗେ କିଛି କରବାର୍ ଲାଗି। ତ ପହେଲା କିନି ମୁଇଁ ଗ୍ୟାସ୍କେ ପୁଛଲି ପାଏନ୍ ଦେଇକରି, ତାପରେ ପାଏନ୍ ଦେଇକରି ପୁଛଲା ପରେ କିନି ତାପରେ ସୁଖା କପଡ଼ାରେ ଫେର୍ ଥରେ ପୁଛିଦେଲି। ଆର୍ ତାର୍ପରେ ଯାଇକରି ମୁଇଁ ରାନ୍ଧମି। ହେନ୍ତା ବି ଚିକେନ୍ ମଟନ୍ କିଛି ବିଷର୍ ନାଇଁ ରନ୍ଧା ଯିବାର୍ ବଲେ ତ ଆମର୍ ଗ୍ୟାସ୍ରେ ବନେ ଦିନ୍ ହେଲାନା, ମାନେ ପଞ୍ଚୁକ ଆଗୁ ଏଖା 2 ଦିନ୍ ଆଗରୁ ଏଖା ନାଇଁ ବନା ହେବାର୍। ତ ଇନ ତାପରେ ଖିରି ବନାବାର୍ ଚାଉଲ୍ ଆନିଥିନି, ଯେନ୍ଟା କି ମୁଇଁ ଦେଖୁଥିନି ଗୁଡ଼ି ଗୁଡ଼ା ତ ନାଇଁ ଏ ବୋଲିକରି, ଲେକିନ୍ ଗୁଡ଼ି ନାଇଁ ଏ, ସଫା ସଫା ତ ଦିଶୁଛେ। ତ ଚାଉଲ୍କେ ପହେଲା ଧୁଇ ଦେମି, ଆରୁ ତାର୍ପରେ କିନି ଇନ ଇଲାଇଚି ଦୁଇ ତିନିଟା ଦେମି, ତେଜ୍ ପତର୍ ଦୁଇଟା ବାଗି ଦେମି, ଆର୍ ତାପରେ ପ୍ରେସର୍ କୁକର୍ରେ ବସେଇଦେମି। ଗଞ୍ଜରେ ବନଲାରେ ତ ଭଲ୍ ଲାଗ୍ସି, ବାକି କାଁ କରବ, ଗଞ୍ଜରେ ବହୁତ ଟାଇମ୍ ଲାଗ୍ସି। ହେଥିର୍ ଲାଗି ପ୍ରେସର୍ କୁକର୍ରେ ଗୁଟେ ସିଟି ମାରି ଦେଲାନି, ତାପରେ ଗଞ୍ଜରେ ଟ୍ରାନ୍ସଫର୍ କରି କରି ବନାବ ବେଲେ ବି ହେସି ବଲ ତ। ହେଥିର୍ ଲାଗି ମୁଇଁ ପ୍ରେସର୍ କୁକର୍ରେ ପହେଲା ବସେଇ ଦେସି, ଆର୍ ଗୁଟେ ସିଟି ମାରଲା ପରେ କିନି ତାର୍ପରେ ଗଞ୍ଜରେ ଟ୍ରାନ୍ସଫର୍ କରସି। ଅମୁଲ, ନଡ଼ିଆ, ଯାହା ଯାହା ଦେବାର୍ କଥା, ଚିନି ଦେବାର୍ କଥା, ସବୁ ଦେଇ ପକାସି। ତ ଏଜ୍ କିନି ମୋର୍ ମଝିଆ ବାପା ଫୋନ୍ କରିଥିଲା, ହେଁ, ଯେ ଅଂଶିକାରେ ଗାଧଲୁ କେଁ ଅନ୍ଧାରୁ, ପୁନି ବୁଡ଼୍ ଦେଲୁ କି କୁଆ ବୁଡ଼୍ ଦେଲୁ ବୋଲିକରି। ତ ଅଂଶିକା କିନି କହେଲା ଯେ କେନ୍ତି ଗାଧି ଗଲୁ ବୋଲିକରି ମୋର୍ ମଝିଆ ବାପା ପଚରାଲା କି ଅଂଶିକା କହେଲା ଯେ ଆମେ ନୂଆଦକେ ଯାଇଥିନୁ। ତ ଆମର୍ ମଝିଆ ବାପା କହେଲା, ତମର୍ ନଦୀ ତ ପାଏନ୍ ନାଇଁ ନା, ତମେ କେନ୍ତା କରି ଗାଧଲ ସେ ବେଲାକେ। ଆର୍ ସେ ମଝିଆ ବାପାକେ ଏନ୍ତା ବତରେ ସୁନେଇଛେ ଅଂଶିକା କଥା ନି ଯେ କାଣା କହେବ। ହୀରାକୁଦ ଡ୍ୟାମ୍ ଭାଙ୍ଗିଗଲା ଯେ ଆମେ ହୀରାକୁଦ ଡ୍ୟାମ୍ ତି, ଆମର୍ ଗାଁ ତି ବୁଏଡ଼୍ ଆସୁଛେ ଆରୁ ଆମର୍ ଘର୍ ତରାକେ ପାଏନ୍ ଆସିଛେ, ଆମେ ହେତି ଗାଧଲୁ। ସେ ଆମର୍ ମଝିଆ ବାପା ହାଁ ହେନ୍ତା କହେସି। ମୋର୍ ଟୁକିଲ୍ ଜାନିଛ କେତେ ଖାଲି କଥା ଜାନିଛି ଯେ କଥା ଚରଲୁ କହନେ। ତ ଇନ ଅଂଶିକାର ସିଂ ବାହାରିଥିଲା ଜାନିଛ, ଆର୍ ସେ କିନି ଏଟା କହୁଥିଲା। ତାପରେ କିନି ଆୟୁ ନଡ଼ିଆ ଘିନି ଯାଇଥିଲା, ଗୁଟେ ନଡ଼ିଆ କୁହି ଯାଇଥିଲା କିନି, ଆର୍ ଗୁଟେ ନଡ଼ିଆ ଘିନି ଯାଇଥିଲା ଯେ 28 ଟଙ୍କା ବୋଲୁଥିଲା। ତ ପାଏନ୍ ଅଛେ ତରେ ବୋଲୁଥିଲି। ତାପରେ ନଡ଼ିଆକେ ଇନ ଚୁପି କରି କୁରି ଦେନି ବୋଲ ତ, ଫାଲେ କୁରିଛେଁ, ପୁରା ନାଇଁ କୁରବାର୍, ଆରୁ ବାକିଟା ରଖିଦେଇଛେଁ। ଇନ କାଜୁ ଆର୍ କିସମିସ୍ କେ କାଟି ଦେଇଛେଁ, କାଜୁକେ, କିସମିସ୍ ଛୋଟ୍ ଛୋଟ୍ଟା ବେଲକେ ନାଇଁ କାଟିଲି। ତାପରେ ଘିଅ ଟିକେ ଗରମ କରି, ଡାଲଡା ଘିଅ ବୋଲ ତ, ଆଏଜ୍ ତେଲ୍ ୟୁଜ୍ ନାଇଁ କରି, କାରଣ ପୂଜା ପାଠର ଦିନ୍ କିନି, ହେଥିର୍ ଲାଗି। ତାପରେ ଇନ ଟିକେ ଭାଜିଦେନି କାଜୁ କିସମିସ୍‌କେ, ତାପରେ ନଡ଼ିଆକେ ବି ଟିକେ ଭାଜିଦେମି। ଆରୁ ଇନ ତାରପରେ ଅଂଶିକା କିନି ଏତେ କଥା ନେକେ ତାକେ ସାଙ୍ଗେ ହୁଁ, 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 ହଁ, ହଁ, ଇଟା ଚାଲିଥିସି। ମୋର୍ ପିଲା ନେକେ ଗୁଟେ ତୁମ୍ କରିଥିସି, ଆର୍ ମୋର୍ ଟୁକିଲ୍ ଗୁଟେ ନେକେ କଥା ଚରଲୁଟା। ଆୟୁ କିନି କଥା ବାଟେ ତାର୍ ବାପାର୍ ବାଟେ ଯାଇଛେ, ଆର୍ ଅଂଶିକା କିନି କଥା ବାଟେ ମୋର୍ ବାଟେ ଯାଇଛେ। ଆୟୁ କିନି ପଢ଼ା ବାଟେ ମୋର୍ ବାଟେ ଯାଇଛେ, ଅଂଶିକା କିନି ପଢ଼ା ବାଟେ ତାର୍ ବାପାର୍ ବାଟେ ଯାଇଛେ। ଆୟୁ କିନି କାମ୍ କରବାର୍ ବାଟେ କିନି ମୋର୍ ବାଟେ ଯାଇଛେ, ଆର୍ ଅଂଶିକା ତାର୍ ବାପାର୍ ବାଟେ ଯାଇଛେ। ମାନେ ଯେନ୍ ଜିନିଷଟା ଆୟୁର୍ ଭିତରେ ଅଛେ, ସେ ଜିନିଷଟା ଅଂଶିକାର ଭିତରେ ନାଇଁ ନା, ଯେନ୍ ଜିନିଷଟା ଅଂଶିକାର ଭିତରେ, ସେଟା ଆୟୁର୍ ଭିତରେ ନାଇଁ ନା। ଜାନିଛ, ମୋର୍ ଦୁଇଟା ପିଲା ଛୁଆ ହେନ୍ତା ଡିଫରେନ୍ସ, କିଛି ସମାନ ନାଇଁ ଦେଖାପ। ତ ଇନ ତାପରେ ପାଏନ୍ ଦେନି, ତାପରେ ସେନ ଚିନି ଦେଲି। ଚିନି ଦେଲା ପରେ କିନି ଟିକେ ବାଇ ଗୁଲି ଦେନି, ଗରମ ହେବାର୍ ତକ୍ ୱେଟ୍ କର୍ମା। କେତେବେଲକେ ଗରମ ହଉଛେ, ଜଲ୍ଦି ଜଲ୍ଦି ଗରମ ହ। ମୋର୍ ଟୁକିଲ୍‌କେ ସିଆଡ଼େ ଭୋକ୍ ଲାଗଲା ନା ପରେ, ସେ କିନି ଯେତେବେଲେ ବନଲା କିନି ସେ ଆଘ ଖାଏଲା। ଆର୍ ଛୁଆମାନଙ୍କର ଭିତରେ ଏକା ଭଗବାନ ଥିସି, ଜାନିଛ ତ। ତ ଯା ଗରମ କରବୁ। ତ ହେଥିର୍ ଲାଗି କିନି କାଣା ଆର୍ ଭଗବାନ ଥୋଡ଼ି ଖାଏବାର୍ ଲାଗି ଆସ୍ବେ, ସେମାନେ ଖାଲି ବାସ୍ନା ଟିକେ ଶୁଙ୍ଘବେ, ବାକି ତ ଭଗବାନ ଛୁଆମାନଙ୍କର ଭିତରେ ରହେସି। ତ ମୋର୍ ଲାଗି ହେଇ କଥା ଏ କହ ତ, ହେଥିର୍ ଲାଗି ଅଂଶିକା କିନି ଖାଲି ଭୋକ୍ ଲାଗଲା ନା ମା ଗୋ, କେତେବେଲକେ ହେବା? ର ଟିକେ ହେବା ନା, ଟିକେ ଦମ୍ ଧର୍। ନାଇଁ, ମତେ ଭୋକ୍ ଲାଗଲା ନା, ମତେ ଭୋକ୍ ଲାଗଲା ନା। ତ ସେମାନଙ୍କର ଛଡ଼ା ଆର୍ କିଏ ହେଲେ ଖାଏବା କହ? ଭଗବାନ ଥୋଡ଼ି ଖାଇ ଆସ୍ବେ କି? ସେମାନେ ତ ଖାଲି ଭଗବାନ ଟିକେ ବାସ୍ନାରେ ସେମାନଙ୍କ ସନ୍ତୁଷ୍ଟି, ଲେକିନ୍ ସବୁ ଭୋକ୍ ତ ମୋର୍ ପିଲା ଟୁକିଲର୍ ପେଟ୍‌କେ ଯିବାନି। ତ ହେନ ତାର୍ ପରେ କିନି ମିକ୍ସ କରିଦେନି, ଆରୁ ଯେନ୍ ନଡ଼ିଆ କାଜୁ କିସମିସ୍ ଭାଜଲାଟା ରଖିଥିଲି କିନି, ସେଟାକେ ବି ମିକ୍ସ କରିଦେନି। ଭଲକା ସେ ଗୁଲା ଗୁଲା ଗୁଟେ ନଡ଼ିଆ ନାଇଁ ଦେଲି, ନାହେଲେ କିନି ପୁରା ନଡ଼ିଆ ନଡ଼ିଆ ହେଇଯାଇଥିତା ଖିରି, ଆରୁ ନାଇଁ ଦିଶିଥିତା ନା, ଖାଲି ନଡ଼ିଆ ଦିଶିଥିତା, ଜାନିଛ। ତାପରେ ଇଟାକେ ଫେର୍ ମିକ୍ସ କନି ଡବକାଲି ବନେ ଟାଇମ୍ ତକ୍, ଆରୁ ତାର୍ ପରେ କିନି ଅଂଶିକାକେ ବି କାଢ଼ିଦେଲି, ଆରୁ ଇଆଡ଼େ କିନି ମୁଇଁ ବି ଭୋଗ୍ ଲଗାମି କହ। ତ କାଁ କରବ, ଛୁଆମାନେ ହେଇଟା ଏକା ଥିସନ୍। ତ ଇନ କଦଲୀ ଟିକେ, ସିଓ ଟିକେ, ଜାମ୍ ଟିକେ କାଟଲି, ଆରୁ ଖିରି ଟିକେ ଟିକେ କର, ତାପରେ କିନି ଏନ୍ତା ଭୋଗ୍ ଲଗେଇ ପକାମି। ତ ଆମର୍ ଅଂଶିକା କିନି ଯେନ୍ତା କଥା କହିଦେସି କିନି, ମଝିଆ ବାପା କିନି ଖାଲି ହାଁ କରି ଶୁନୁଥିସି, ଜାନିଛ। ଆର୍ ସେଥି ମଝିଆ ବାପା ଟିକେ ଟିକେ ଖିଜଉଥିସି ବେଲକେ କିନି, ଆରୁ ନାଇଁ କହନା, ହୀରାକୁଦ ଡ୍ୟାମ୍ ଭାଙ୍ଗିଛେ, କାଁ କାଣା କହେଲା ତୁଇ ବୁଝଲୁ କେଁ ବେନି, କାଣା କହେଲା? ହୀରାକୁଦ ଡ୍ୟାମ୍ ଭାଙ୍ଗିଛେ, ଦେଖୁଛ, ଫେର୍ ସିଓ ଗୁଟେ ବେଟି କରି ନେଇଯାଉଛେ ନା। ହୀରାକୁଦ ଡ୍ୟାମ୍ ଭାଙ୍ଗିଛେ ଆର୍ ଆମର୍ ଗାଁ ଥି ବେଡ଼୍ ଆସୁଛେ ବୋଲିକରି କହୁଥିଲା ଯେ ତୁଇ ନାଇଁ ଶୁନି କେଁ ବେନି। ହଁ, ହଁ କରସି ସେଟା ଫିର୍। ତ ଇନ କିନି ଆଲତି ଦେମି, ତ ସେଥିର୍ ଲାଗି କିନି ଇଟା ଦୀପ୍ ଇଟା ବନଉଥିନି ବୋଲ ତ ମୁଇଁ। ତ ଚାଲନ୍ ଫିର୍ ଭୋଗ୍ ଟିକେ ଲଗେଇ ପକାମା, ଆରୁ ଇନ ତାର୍ ପରେ କିନି ସବକେ ବି ଟିକେ ଟିକେ ଦେଇଦେମି, ଆରୁ ଯାହାଣା ଗୁଟେ ବି ବନାସି, ଆରୁ ବାକି ସବକେ ନାଇଁ ଦିଆ, ସବକେ ବେଲେ କାଣା ତାଲି ମୋର୍ ଶାଶୁ ମା ଘରକେ, ମୋର୍ ସାନ୍ ଶାଶୁ ଘରକେ, ଆରୁ ଆମର୍ ଶଙ୍ଖ ଘରକେ, ଆର୍ ଆମର୍ ନନୀ ଘରକେ। ଯେନ୍ ଦେବା ନେ ଆମେ ତାହାକେ ଖାଏ ଯେତେ ମୁଁ ବାଗି, ହେ କିନି। ତ ତାର୍ ପରେ କିନି ଇଟା ମୁଇଁ କାଢ଼ି ଦଉଛେଁ ବଲ ତ ସବକର୍ ଲାଗି, ଆରୁ ପୂଜା ପାଠ କରି ସାରଲି। ଭିଡିଓଟାକେ ବି ଇନ ଏଣ୍ଡ କରୁଛେଁ, ଦେଖା କରମି ଫିର୍ ଗୁଟେ ଭ୍ଲଗ୍ ଭିଡିଓରେ। ତ ଇନ ଇଟା ସମାପ୍ତ କଲି ଭିଡିଓଟା, ରହେସି, ବାଏ ବାଏ, ଟେକ୍।